ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ପବିତ୍ର ଦୁର୍ଗା ପୂଜାର ଆପଣମାନଙ୍କୁ ବହୁତ ବହୁତ ଶୁଭେଚ୍ଛା ଓ ଶୁଭକାମନା। ଆଜି ହଉଛେ ଶାରଦୀୟ ଦୁର୍ଗା ପୂଜା। ଇ ଦିନ ଦୁର୍ଗା ମା ପାଖେ ଆମେ ଯାହା ବି ମନସ୍କାମନା କରି କରି ମାଗସୁଁ, ମା ସବୁ ଶୁଣସନ୍ ଆର୍ ଆମକୁ ସବୁ ଦେସନ୍ ବୋଲିକରି ଆମର୍ ବିଶ୍ୱାସ। ଆଜିଠାରୁ ଯେନ୍ ପ୍ରକାର ବି ଶୁଭ କାର୍ଯ୍ୟ କଲେ ସେଟା ସବୁ ବହୁତ ଭଲସେ ହେସି ବୋଲିକରି ବି ଆମର୍ ବିଶ୍ୱାସ ଅଛେ। ବେଶୀ କରି ଚତୁର୍ମାସିଆରେ ବିବାହ ବ୍ରତ ଯେହେତୁ ନାଇଁ ହଉଥାଏ, ଆଜିଠାରୁ ସେ ସବୁ କାର୍ଯ୍ୟ ଆରମ୍ଭ କଲେ ବହୁତ ଭଲ୍ ହେସି। ପ୍ରତ୍ୟେକ ଝିଅ ମାନଙ୍କର ପାଖେ ମା ଦୁର୍ଗାଙ୍କର କିଛି ନା କିଛି ଶକ୍ତି ରହିଥିସି। ତ ଆମେ ସବୁ ଝିଅ ମାନେ ନିଜକେ ବହୁତ ଧନ୍ୟ ଭାବବାର କଥା ଯେ ମା ଆମକୁ ଗୁଟେ ଝିଅ ରୂପରେ ଜନ୍ମ କରିଛନ୍ ବୋଲିକରି, ଆଉ ମାଙ୍କର ଠାରେ କୃତଜ୍ଞତା ଜଣାବାର କଥା ଯେ ଆମକୁ ଇ ଜନ୍ମରେ ଗୁଟେ ଝିଅ କରି କରି ଜନ୍ମ ଦେଇଛନ୍ ବୋଲିକରି। ମା ଦୁର୍ଗତିନାଶିନୀ ଯେନ୍ତା ମହିଷାସୁରକେ ମାରିକରି ଧରାପୃଷ୍ଠକେ ରକ୍ଷା କରିଥିଲେ, ଆମେ ଝିଅ ମାନେ ବି ଚାହେମା ବଏଲେ ପୃଥିବୀର ସବୁ ମହିଷାସୁର ମାନଙ୍କୁ ମାରିକରି ଆମର୍ ପୃଥିବୀକେ ବହୁତ ସୁନ୍ଦର କରି ଗଢ଼ି ପାରମା। 9 ଦିନ ହେଲାନ ନବରାତ୍ରିରେ ମୁଇଁ ଯେନ୍ ବାସ୍ତୁ ପ୍ଲାଣ୍ଟ ଉପରେ ସିରିଜ ଲେଖେ ଗୁଟେ ଆରମ୍ଭ କରିଥିଲି, ଆଜି ତାର ଲାଷ୍ଟ ଏକା। ଆଜି 10 ନମ୍ବର ଦିନ, ଦଶହରା ଯେହେତୁ ଆଜି ଲାଷ୍ଟ। ଆଉ ଆଜିର ବାସ୍ତୁ ପ୍ଲାଣ୍ଟ ହଉଛେ ସ୍ନେକ ପ୍ଲାଣ୍ଟ। ଏଟା ଗୁଟେ ବି ଏନ୍ତା ପ୍ଲାଣ୍ଟ ଟେ ଯେନ୍ଟା କି 24 ଘଣ୍ଟା ପୁରା ଅକ୍ସିଜେନ ଦେଇ ପାରସି। ଆଉ ବାସ୍ତୁ ହିସାବରେ ବି ଏତାର ବହୁତ ପୁରା ପଜିଟିଭ ଏନର୍ଜି ଅଛେ, ଯେନ୍ଟା କି ଆମର୍ ଘର ଲାଗି ବହୁତ ବଢିଆ। ଆମେ ଏଟାକେ ଯଦି ଆମର୍ ଘରେ ଲଗାଲା ବଏଲେ ଆମର୍ ଘରର ସବୁ ନେଗେଟିଭ ଏନର୍ଜିକେ ଇ ଦୂର କରସି ଆଉ ସବୁ ପ୍ରକାର ପଜିଟିଭ ଏନର୍ଜି ଆମର୍ ଘର ଭିତରକେ ଆଣି ପାରସି। ଏଟାକେ ଇନଡୋର ଆଉଟଡୋର ସବୁ ପ୍ରକାରରେ ଲଗେଇ ହେସି। ଅକ୍ସିଜେନ ଦେବାର ସାଙ୍ଗେ ସାଙ୍ଗେ ଏୟାର ପ୍ୟୁରିଫାଇ ବି ଇ ଗଛଟା କରିପାରସି। ସେଥିର୍ ଲାଗି ଆମର୍ ଘରେ ଲଗାମା ବଏଲେ ଆମର୍ ଘରର ବାତାବରଣକେ, ବାୟୁମଣ୍ଡଳକେ ପୁରା ଶୁଦ୍ଧ ରଖବା ଇ ସ୍ନେକ ପ୍ଲାଣ୍ଟ, ଆଉ ଆମର୍ ଘର ଲାଗି ବହୁତ ବଢିଆ। ଏତାର ପତ୍ର ମାନେ ଦେଖବାକେ ସ୍ନେକ ଲେଖେ ଦିଶସି, ସେଥିର୍ ଲାଗି କେତେ ଜଣ ସ୍ନେକ ପ୍ଲାଣ୍ଟ ଇତାକେ କହେସନ୍, ବାକି ପ୍ରକୃତରେ ସେନ୍ତା ନୁହେସେ। ଇତା ଯେହେତୁ ଏୟାର ପ୍ୟୁରିଫାଇ କରସି, ଏଥିରୁ ଯେନ୍ ଅକ୍ସିଜେନଟା ବାହାରସି, ସେଟା ସାପ ମାନଙ୍କର ଲାଗି ବହୁତ ଖରାପ। ସାପ ମାନେ ସେ ବାସ୍ନାରେ ରହି ନାଇଁ ପାରନ୍, ଇ ପତ୍ରର ବାସ୍ନାରେ। ଆମେ ଜାଣି ନାଇଁ ପାରୁଁ, ବାକି ସାପ ମାନଙ୍କର ଲାଗି ବହୁତ ଖରାପ ସେଟା। ବହୁତ ବେଶୀ କରି ଯେନ୍ ସାପ ମାନେ ବିଷଧର ଥିସନ୍, ଇ ଗଛ ପାଖକେ ସେମାନେ ଆସି ନାଇଁ ପାରନ୍। ତ ଆମେ ଘରେ ଲଗାମା ବଏଲେ ସାପ ହଉ କି କିଛି ବି ବିଷଧର ଜିନିଷ ହଉ, ସେ ଏରିଆ ପାଖକେ ନାଇଁ ଆସେ ବୋଲିକରି ବି ବେଶୀ ଜଣ ଇତାକେ ନିଜର ଘରେ ଲଗାବାକେ ଭଲ ପାଇସନ୍। ଆଉ ଯେନ୍ ମାନଙ୍କର ଘରକେ ପ୍ରାୟ ବାରମ୍ବାର ସାପ ଆସୁଛେ, ସେମାନେ ଲଗାଲେ ବହୁତ ବଢିଆ, ସାପ ଆଉ କେବେ ବି ଆସି ନାଇଁ ପାରେ। ସେଥିର୍ ଲାଗି ବି ତାକେ ସ୍ନେକ ପ୍ଲାଣ୍ଟ କହେସନ୍। ଇ ଗମଲାରେ ମୁଇଁ ଗୁଟେ ଗଛ ଲଗେଇଥିଲି ଆଉ ଛାଡି ଦେଇଥିଲି, ବହୁତ ଦିନ ହେଇଗଲାନ। ବହୁତ ଦିନ ହେଲା ପରେ ଗୁଟେ ଗୁଟେ କରି ନୂଆ ନୂଆ ଗଜା ବାହାରି କରି ଗମଲା ପୁରା ଭର୍ତ୍ତି ହେଇଗଲା। ଚେରରେ ପୁରା ବାନ୍ଧି ହେଇକରି ଗମଲାକେ ଫଟେଇ ଦେଲା। ଏଥିରେ ମୁଇଁ କିଛି ବି ଖତ ସାର ବି ନାଇଁ ଦଉଥାଇ ଏମାନଙ୍କୁ, ତଥାପି ବି ଗଛ ଖରାପ ନାଇଁ ହେଇକରି ନୂଆ ନୂଆ ଗଛ ବାହାରି ବାହାରି କରି ପୁରା କେତେଟେ ଗଛ ହେଇଯାଇଛେ। ଆଉ ଗମଲାକେ ପୁରା ଭାଙ୍ଗି ଦେଲା। ଗମଲା ଯେହେତୁ ପୁରା ଭାଙ୍ଗି ସାଇଲାନ, ଏମାନଙ୍କୁ ହେଦେ ଅଲଗେଇ କରି ନୂଆ ଜାଗାରେ ଲଗାବାରଟା ବହୁତ ଜରୁରୀ। ଏଟାକେ ଆଜି ମୁଇଁ ପୁରା ଅଲଗେଇ କରି ଗୁଟେ ନୂଆ ଗ୍ରୋ ବ୍ୟାଗରେ ହିଁ ସିଫ୍ଟ କରିଦେମି। କେତେଟେ ଚେର ଦେଖୁନ୍ ପୁରା ହେଇଯାଇଛେ, ଏନ୍ତା ପୁରା ଚେର ବାନ୍ଧି ହେଇକରି ଯେହେତୁ ହେଇଯାଇଛେ, ଆଉ ଗମଲାରେ କାଣା ରହିପାରିଥିତା ହେଲେ। ଇ ସବୁ ଗଛ ମାନଙ୍କୁ ଆମେ ସେପାରେଟ କରି କରି ଅଲଗା ଅଲଗା କରି ଲଗେଇ ବି ପାରମା, ବାକି ମୋର୍ ପାଖେ ହେତେ ଜାଗା ନାଇଁ ନ ଯେ ମୁଇଁ ଇ ଗଛ ମାନଙ୍କୁ ସବୁ ଅଲଗା ଅଲଗା କରମି। ଗୁଟେ ବଡ ସାଇଜର ଗ୍ରୋ ବ୍ୟାଗରେ ହିଁ ଇ ସବୁକେ ଫେର୍ ମୁଇଁ ଲଗେଇଦେମି। ଏଥିରୁ ତଳୁ ଏକା ନୂଆ ନୂଆ ଗଜା ବାହାରୁଥିସି ଆଉ ନୂଆ ନୂଆ ଗଛ ବାହାରୁଥିସି। ଏଟା ଗୁଟେ ଯେହେତୁ ପରମାନେଣ୍ଟ ପ୍ଲାଣ୍ଟ ଟେ ଆଏ, ଆମର୍ ପାଖକେ ଯଦି ଥରେ ଆଇଲା ବେଲେ ସବୁଦିନ ଲାଗି ଆମର୍ ଘରେ ରହିଯାଏସି। ଆଉ ଏୟାର ପ୍ୟୁରିଫାଇ ଯେହେତୁ କରିପାରସି, ଆମର୍ ସମସ୍ତଙ୍କର ଘରେ ଇ ଗଛଟା ଲଗାବାରଟା ବି ବହୁତ ଭଲ୍ ଆଏ। ଏଟା ଗୁଟେ ଏନ୍ତା ବସ୍ତାଟେରେ, ଚାଉଳ ବସ୍ତାଟେ ଏଇଟା। ମୁଇଁ ଏଥିରେ ଏକା କିଛି ମାଟି ତଳେ ଦେଇ ଦେଇଛେ, ବେଶୀ ମାଟି ବି ନାଇଁ ନ ମୋର୍ ପାଖେ ଯେହେତୁ କମ୍ ମାଟି ଦେଇଛେ। ଆଉ ଇତାରକେ ମୁଇଁ ଏଇଟା ଭରି ଦଉଛେ, ଏଇଟା ପୁରା ଭରି ହେଇଗଲା ବଡଟେ ବେଗ ଯେହେତୁ। ଆଉ ଏତେଟେ ଗଛ ଯେହେତୁ ହେଇଗଲା ନ, ଏମାନଙ୍କୁ କିଛି ନା କିଛି ନ୍ୟୁଟ୍ରିସନ ଦରକାର ଏକା, ତ ଉପରେ କିଛି ଖତ ମାଟି ଦେଇଦେମି ଆଉ ଏନ୍ତା କରି ଏକା ରଖିଦେମି। ଏନ୍ତା କରି ସାଦା ରଖିଦେଲେ ବି ଗଛ କିଛି ଖରାପ ନାଇଁ ହୁଏ। ଇ ଗଛକେ ନା ବେଶୀ ପାଣି ଦରକାର ପଡସି, ନା କିଛି ଖତ ସାର ଦରକାର ପଡସି, ପୁରା ଜିରୋ ମେଣ୍ଟେନାନ୍ସ। ଯେନ୍ ମାନଙ୍କର ପାଖେ କିଛି ବି ନାଇଁନ, ଗଛ ଲଗାଲେ ସେମାନେ ବି ତାଙ୍କର ଘରେ ଗଛକେ ରଖି ପାରବେ ଆରୁ ନିଜର ଏୟାରକେ ପ୍ୟୁରିଫାଏ କରି କରି ଶୁଦ୍ଧ ବାତାବରଣରେ ରହିପାରବେ। ବାସ୍ତୁ ପ୍ଲାଣ୍ଟ ଯେହେତୁ ଏଟା ଆମର ସମସ୍ତେ ଗଛକେ ଲଗାବାରଟା ବହୁତ ଭଲ୍ ଆଏ। ସ୍ନେକ୍ ପ୍ଲାଣ୍ଟଟା ଲଙ୍ଗ ସାଇଜ ଆର୍ ସର୍ଟ ସାଇଜ ଦୁଇ ପ୍ରକାରର ମିଲସି। ଗୋଟେ ଛୋଟ ଛୋଟ ସାଇଜର ବି ସ୍ନେକ୍ ପ୍ଲାଣ୍ଟ ଥିସି, ଯେନ୍ଟା ବହୁତ ଛୋଟ ସାଇଜ ଆଏ। ଆଉ ଏଟା ବର୍ଡର ବାଲା ବି ମୁଇଁ ଷ୍ଟାର୍ଟିଂରୁ ଦେଖେଇଥିଲି, ତାର ବର୍ଡର, ୟେଲୋ ବର୍ଡର ଥିସି, ହେନ୍ତା ବର୍ଡର ବାଲା ବି ମିଲସି। ବାକି ଇ ପର୍ଟିକୁଲାର ଇ କ୍ୟାଟାଗୋରୀର ସ୍ନେକ୍ ପ୍ଲାଣ୍ଟ ସବୁଆଡେ ଦେଖା ଯାଇସି। ଆଉ ବାସ୍ତୁ ହିସାବରେ ଇ ଗଛଟା ହିଁ ଲଗାଲେ ବହୁତ ଭଲ୍ ଆଏ। ବେଶୀ ଖତ ମାଟି ନାଇଁ ଦେଲେ ବି ଗଛ ଯେହେତୁ ଖରାପ ନାଇଁ ହୁଏ, ଆମେ ଯେନ୍ତା ସେନ୍ତା କରି ଗଛକେ ଲଗେଇଦେମା ବେଲେ ବି ଗଛ କେବେ ବି ଖରାପ ନାଇଁ ହୁଏ ଆଉ ଭଲସେ ରହିପାରସି। ଯେତେ ସୂର୍ଯ୍ୟ କିରଣ ପଡଲେ ବି ଗଛ କିଛି ଖରାପ ନାଇଁ ହୁଏ କି ଯେତେ ବର୍ଷା ହେଲେ ବି ଗଛ କିଛି ଖରାପ ନାଇଁ ହୁଏ। ଖାଲି ଗମଲାରେ ପାଣି ଜମି ନାଇଁ ରହେବାର କଥା, ନାହେଲେ ଚେର ଡ୍ୟାମେଜ ହେଇଯିବା। ତ ଆମେ ଯେନ୍ ମାନେ ଛାତ ଉପରେ ଗଛ ଲଗଉଛୁଁ, ଆମର୍ ଲାଗି ବହୁତ ବଢିଆ। ଯେତେ ସୂର୍ଯ୍ୟ କିରଣ ଆସୁ, ଖରା ଦିନେ ବି ଏନ୍ତା ମେଲାରେ ରହିଲେ ବି ଗଛ କେବେ ଖରାପ ନାଇଁ ହୁଏ। ଗଛଟା ନୂଆ କରି ଲଗେଇଛୁଁ ଯେହେତୁ, ଗଛରେ ପାଣି ଦେଇଦେମା। ପାଣି ଦେବାଟା ବି ଜରୁରୀ, ନାହେଲେ ଶୁଖି ଯିବାର ଚାନ୍ସ ଥିସି। ନୂଆ କରି ଲଗେଇଛୁଁ ବୋଲିକରି ଆମେ ତାକେ ପାଣି ଦଉଛୁଁ, ବାକି 2-4 ଦିନ, 8-10 ଦିନ ତକ୍ ବି ପାଣି ନାଇଁ ଦେଲେ ଗଛ କେବେ ବି ଖରାପ ନାଇଁ ହୁଏ। ତାର ପତ୍ର ମାନେ ବହୁତ ଲମ୍ବା ଲମ୍ବା ହେସି। ଇ ପତ୍ର ଉପର ଟିପି ଥିବାର ତ ଉପରକେ ଲମ୍ବା ହଉଥିବା। ଯଦି ପତ୍ରର ଟିପି ଜାଗା ଯଦି କଟି ଗଲା ବୋଇଲେ ସେ ତାର ଆଉ ଲମ୍ବା ନାଇଁ ହେଇପାରେ। ସେତ୍କି ଜାଗାରେ ହିଁ ତାର ଗ୍ରୋଥ ସେ ଷ୍ଟପ୍ କରିଦେସି। ତ ଆମେ ଉପରର ଯଦି ନାଇଁ କାଟି କରି ଉପର ଯେତେ ଛାଡିଦେମା, ଉପର ସେତ୍କି ହିସାବରେ ସେଟା ଲମ୍ବା ଲମ୍ବା ବଢୁଥିବା। ଆଉ ଆମେ ଗଜାରୁ ତାର ନୂଆ ଗଛ ରେଡି କରି ପାରମା, ବାକି ଆମେ ତାର ପତ୍ରରୁ ବି କାଟି କରି ନୂଆ ଗଛ ରେଡି କରି ପାରମା। ଇ ପତ୍ରରୁ ଗୋଟେ ପିସ୍ କାଟି ଦେଇକରି ଲଗେଇଦେମା ବେଲେ ସେଥିରୁ ବି ଚେର ବାହାରି ପାରସି ଆଉ ନୂଆ ଗଛଟେ ଫେର୍ ହେଇପାରସି। ଇ ସ୍ନେକ୍ ପ୍ଲାଣ୍ଟର ଗୋଟେ ଛୋଟ ଭେରାଇଟି ବି ଅଛେ। ଦେଖନ୍, ଏଟା ପୁରା ବହୁତ ବଢିଆ ଛୋଟ ଜାଗାରେ ଲଗେଇ ହେସି, ଯେହେତୁ ତାର ପତ୍ର ବେଶୀ ଲମ୍ବା ନୁହେସେ। ଏଟା ବହୁତ ଛୋଟ ସାଇଜର ଭେରାଇଟି। ଏଟାକେ ଆମେ ଷ୍ଟଡି ଟେବୁଲରେ, ଡାଇନିଂ ଟେବୁଲରେ, ଫ୍ରିଜ ଉପରେ ଯେନ ଲଗାମା ବଇଲେ ବି ଲଗେଇ ପାରମା। ଇ ନର୍ସରୀ ବେଗରେ ଚାର ପାଞ୍ଚ ପିସ୍ ମୁଇଁ ଏଟା ଜାକି ଦେଇଥିଲି, ପତ୍ର କାଟି କରି ପତ୍ର ଆଣି କରି ଜାକି ଦେଇଥିଲି। ଆଉ ଏଟା 5-6 ମାସ ଭିତରେ ଏକା ଏତେଟେ ଗଛ ଜାକି ଜାକି ହେଇକରି ନୂଆଟା ହେଇଗଲାନ। ବର୍ଷା ଦିନରେ ନୂଆ ନୂଆ ଗଜା ସବୁ ବାହାରି କରି କେତେଟେ ପୁରା ଭର୍ତ୍ତି ହେଇଗଲାନ। ଆଉ ଯେହେତୁ ଛୋଟଟେ ଜରି, ପଲିଥିନ ଜରି ଆଏ, ଏ ଭିତରେ ରହିଲେ ଏମାନେ ଆଉ ଭଲସେ ବଢି ନାଇଁ ପାରନ୍। ବହୁତଟେ ଗଛ ହେଇଯାଇଛେ। ଆଜି ମୁଇଁ ସବୁକେ ସେପାରେଟ କରବାକେ ଯାଉଛେଁ। ଇ ଗଛକେ ବେଶୀ ଖତ ମାଟି ନାଇଁ ଦରକାର ପଡଲେ ବି ମୁଇଁ 50% ମାଟି ଆଉ 50% କମ୍ପୋଷ୍ଟ ନେଇକରି ଏଟାକେ ଆଜି ରିପଟ୍ କରିମି। ଏଥିରେ କିଛି ଏପସମ ସଲ୍ଟ ଆଉ କିଛି ଲିମ୍ବ ପିଡିଆ ବି ଭୁରେଇ ଦେଇଛେଁ। ଯେହେତୁ ଏଟାକେ ଅଲଗେଇ କରି ଅଲଗା ଜାଗାରେ ଲଗାବାର ଅଛେ, ଗଛ ଠିକ ସେ ବଢି ପାରବା ବୋଲିକରି ମୁଇଁ ଏଟା କରୁଛେଁ। ନାଇଲେ ଇ ସବୁ ଅପସନାଲ ଆଏ, ପାଖେ ଥିଲେ ଦେଲେ ହେବା, ନାଇଁ ଥିଲେ କିଛି ପ୍ରୋବ୍ଲେମ ବି ନାଇଁ ହୁଏ। ସ୍ନେକ୍ ପ୍ଲାଣ୍ଟଟା ଏନ୍ତା ପ୍ଲାଣ୍ଟଟେ, ଆମେ ଯେନ୍ତା ମାଟିରେ ଲଗେଇଦେଲେ ବି ସେଟା ବଢି ପାରସି। ଖାଲି ମାଟି ଯେନ୍ଥିରେ ବି ଆମେ ଲଗାମା, ପାଣି ଜମି ନାଇଁ ରହିଥିବାର କଥା। ଯେତେ ହେଲେ ବି ତାର ଚେର ଯଦି ଡ୍ୟାମେଜ ହେଇଗଲା ବୋଲେ ଗଛ ଖରାପ ହେବା ଏକା, ନାଇଲେ କିଛି ବି ଖରାପ ନାଇଁ ହୁଏ। ବହୁତଟେ ଗଜା ଯେହେତୁ ହେଇଯାଇଛେ, ମୁଇଁ ସେଟାକେ ସେପାରେଟ ଏନ୍ତା ଛୋଟ ଛୋଟ ପ୍ଲାଷ୍ଟିକ ଡବା ରଖିଛେଁ, ତାର ତଳେ ହୋଲ କରିଦେଇଛେଁ, ପାଣି ଯେନ୍ତା ଡ୍ରେନେଜ ହେଇଯିବା ବୋଲି। ଆଉ ଏଟା ମୋର ମାଟି ଭରି ଦେଇକରି ସେଥିରେ ମୁଇଁ ଆଜି ଗଛ ସବୁ ଲଗାମି। ଗମଲାରେ ପାଣି ଜମା ରହିଲେ ହିଁ ସ୍ନେକ୍ ପ୍ଲାଣ୍ଟଟା ଖରାପ ହେସି, ତାର ଚେରକେ ସଢ଼େଇ ଦେବା ଆଉ ଗଛକେ ଖରାପ କରିଦେବା, ନାଇଲେ ଗଛ କେବେ ବି ଖରାପ ନାଇଁ ହୁଏ। ଖରା ଦିନ ବି 2-4 ଦିନ ପାଣି ନାଇଁ ଦେଲେ ଗଛ କେବେ ବି ଖରାପ ନାଇଁ ହୁଏ। ବାକି ଯଦି ପାଣି ଜମି ରହେଲା ତ ଗଛ ନିଶ୍ଚୟ ଖରାପ ହେବା। ଇ ପ୍ଲାଷ୍ଟିକ ଗମଲାରେ ମୁଇଁ ହେଥିଲାଗି ବହୁତ ବଡ ବଡ ହୋଲ କରିଦେଇଛେଁ, ଯେନ୍ତା କି ଯେତେ ବର୍ଷା ହେଲେ ବି ପାଣି କେବେ ବି ଜମା ହେଇକରି ନାଇଁ ରହେ, ପାଣି ଡ୍ରେନେଜ ହେଇଯିବା ବେଲେ ଗଛ କେବେ ବି ଖରାପ ନାଇଁ ହୁଏ ଆଉ ବହୁତ ଭଲସେ ବଢି ପାରବା। ଯେତେ ସୂର୍ଯ୍ୟ କିରଣ ପଡଲେ ବି ଗଛ କେବେ ଖରାପ ନାଇଁ ହୁଏ। ଗଛ ଯଦି ଖରାପ ହେବା ତ ଖାଲି ପାଣି ଲାଗି ବୋଲି। ଇ ପଲିଥିନରୁ ଗଛ ସବୁକେ କାଢିଦେମା। ଏଥିରେ ମୋର ବାଲସମର ଗୋଟେ ଗଛ ବି ହେଇଯାଇଛେ, ମଞ୍ଜି ବୋଧେ ପଡି ଯାଇଥିଲା କାଇଁ ସେ, ସେଟାକେ ବି ମୁଇଁ ଅଲଗା ଗମଲାରେ ଲଗେଇଦେମି। ଏଟା ଯେତେ ବି ଗଛ ହେଇଛେ ସବୁ ସେପାରେଟ କରି କରି ଅଲଗା ଅଲଗା କରି ଲଗେଇଦେମି। ଗୋଟେ ଗମଲାରେ ଗୋଟେ ଗଛ ଲଗାମି ବୋଲି ଭାବିଛେଁ, ଯେହେତୁ ଛୋଟ ଛୋଟ ସାଇଜର। ବାକି ଯଦି ବେଶୀଟେ ହେଇଯାଇଥିବା ଗଛ ବେଲେ ଦୁଇଟା ଲେଖା ଲଗେଇଦେଲେ ବି ଚଳବା। ଗୋଟେ ଗମଲାରେ ଦୁଇଟା ଗଛ ଲଗାଲେ ବି କିଛି ପ୍ରୋବ୍ଲେମ ନାଇଁ ହୁଏ। ଏଟା ଯେହେତୁ ଛୋଟ ଛୋଟ ସାଇଜର, ଇ ଗମଲାରେ ଏକା 2 ବର୍ଷ ତକ୍ ବି ରହିଯିବେ। 2 ବର୍ଷ ଭିତରେ ଇଥିରେ ଫେର ବହୁତ ଟେ ଗଛ ହେଇଯିବା, ତାପରେ ଫେର ବାଧ୍ୟ ସେପାରେଟ କରବାକେ ପଡବା। ପୁରା ଜାକି ଜାକି ପେକ୍ ଗଛ ନାଇଁ ହେବାର ତକ୍ ଆମେ ଇ ଛୋଟ ଛୋଟ ଗମଲାରେ ବି ଇମାନଙ୍କୁ ବହୁତ ଭଲସେ ରଖି ପାରମା। ଏଟା ସବୁ ମାଟି ମୁଇଁ ଝଡେଇ ଦେଲିନ, କେତେଟେ ଚେର ଦେଖୁନ୍ ହେଇଯାଇଛେ, ପୁରା ଚେର ମାନେ ବହୁତ ବଢିଆ ସେ ହେଇଛେ। ତ ଆମେ ଯେନ୍ତା କରି ଲଗେଇଦେଲେ ବି ଗଛ ଖରାପ ନାଇଁ। ପ୍ରାୟ ପୁରା 10ଟା ଯାକେ ଗଛ ଏଇଟା ହେଇଯାଇଛେ। ମୁଇଁ ଚାରଟା ଗମଲା ରେଡି କରିଛେଁ, ଆଉ ଏଥିରେ ଛଅଟା ଗଛ ଅଛେ, ତ ଦୁଇଟା ଗମଲାରେ ଡବଲ ଡବଲ ଲଗାବାକେ ପଡବା। ଆଉ ସେନ୍ତା କରି ଲଗେଇଦେଲେ ବି କିଛି ପ୍ରୋବ୍ଲେମ ନାଇଁ ହୁଏ। ଦୁଇଟା ଗମଲାରେ ମୁଇଁ ଦୁଇ ଦୁଇଟା ଲେଖା ଗଛ ଲଗେଇଦେମି, ଆର୍ ବାକି ଦୁଇଟା ଥିରେ ଗୋଟେ ଗୋଟେ ଗଛ ଲଗାମି। ଗଛକେ ଭଲ କରି ସଫା କରି କରି ମାଟି ଭର୍ତ୍ତି କରି କରି ଗମଲାରେ ଲଗାମା, ନାଇଲେ ପଛେ ପ୍ରୋବ୍ଲେମ ହେବାର ଚାନ୍ସ ଥିସି। ସ୍ପାଇଡର ମାନେ ଜାଲି କରିଦେଇଛନ୍, ଆମେ ଏନ୍ତା କରି ଲଗେଇଦେମା ବଏଲେ ଗଛଟା ଖରାପ ଦିଶବା, ସୁନ୍ଦର ନାଇଁ ଦିଶେ। ତ ଜାଲି ଜୁଲା ହେଇଯାଇଥିବା, କିଛି ଧୂଳି ମଳି ଲାଗି ଯାଇଥିବା ବଏଲେ ପତ୍ରକେ ସଫା କରି କରି ଗଛ ଲଗାମା ବଏଲେ ଗଛ ସୁନ୍ଦର ବି ଦିଶସି ଆଉ ସେଟା ବହୁତ ବଢିଆ ବି ଲାଗ୍ସି। ସବୁ ଗଛକେ ଆମେ ଲଗେଇକିରି ସଫା ସୁତର କରି କରି ଗମଲା ମାନକୁ ଭରି କରି ଲଗେଇଦେମା। ପାଣି ଦେବାର୍ ଲାଗି ଟିକେ ନ ଜାଗା ଛାଡମା, ବାକି ସବୁ ଜାକି ଜାକି କରି ମାଟି ଦେଇଦେମା, ଯେନ୍ତା ଗଛ ହଲେ ନାଇଁ ଆଉ ଭଲସେ ଜାକି ହେଇକରି ରହିପାରବା। ଆମେ ଯେତେ ଜାକି ଜାକି କରି ଗଛ ଲଗାମା, ତାର ଚେରଟା ସେତେ ଭଲସେ ରହେବା ଆଉ ଡିଷ୍ଟର୍ବ ନାଇଁ କରେ ଗଛର ଚେର। ଚେରଟା ଡିଷ୍ଟର୍ବ ହେଲେ ବି ଗଛ ଖରାପ ହେବାର ଚାନ୍ସ ଥିସି। ଚେର ସତେ ଜାକି ହେଇକରି ରହେବା ଆଉ ଗଛ ହଲେ ନାଇଁ ବେଲେ ଗଛ ଡିଷ୍ଟର୍ବ ବି ନାଇଁ ହୁଏ। ସବୁ ଗଛ ରେଡି କରି ସାରିଲା ପରେ ଆମେ ଫେର ସେଥିରେ ପାଣି ଦେଇଦେମା। ଫାର୍ଷ୍ଟ ଟାଇମ ରେ ବହୁତ ଭଲସେ ପାଣି ଦେମା, ଯେନ୍ତା ତାର ଡ୍ରେନେଜ ହୋଲ ବାଟୁ ପାଣି ବାହାରି ଆଏବା। ଆଉ ତାପରେ 2-4 ଦିନ ତକ୍ ପାଣି ନାଇଁ ଦେଲେ ବି କିଛି ପ୍ରୋବ୍ଲେମ ନାଇଁ ହୁଏ। ଆମେ ଛାଇ ଜାଗାରେ 2-4 ଦିନ ରଖମା, ଆଉ ତାପରେ ଯାଇକରି ଖରା ଜାଗାରେ ରଖମା। ନୂଆ କରି ଯେହେତୁ ଗଛ ଲଗା ହେଇଛେ, ଛାଇ ଜାଗାରେ ରଖଲେ ଭଲ୍, ନାଇଲେ ଗଛ ଯେହେତୁ ନୂଆ ସେ ଲାଗିଛେ, କିଛି ଖରାପ ହେବାର ଚାନ୍ସ ଥିସି। ମୁଇଁ ଭାବୁଛେଁ ଏ ଟିପ୍ସ ସବୁ ଆପଣ ମାନଙ୍କର ହେଲ୍ପ ରେ ଆସବା ବୋଲିକରି। ନିଜର ଗାର୍ଡେନ ରେ ସର୍ଟ ଭେରାଇଟି ହଉ କି ଲଙ୍ଗ ଭେରାଇଟି ହଉ, ନିଶ୍ଚୟ ଗୁଟେ ସ୍ନେକ ପ୍ଲାଣ୍ଟ ଲଗଉନ୍ ଆଉ ଫ୍ରିରେ 24 ଘଣ୍ଟା ଅକ୍ସିଜେନ ପାଉନ୍। ମା ଦୁର୍ଗା ଆପଣ ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ କରୁନ୍ ବୋଲିକରି ଦୁର୍ଗା ମାର ପାଖେ ମୁଇଁ ପ୍ରାର୍ଥନା କରୁଛେଁ। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଜୟ ମା ଦୁର୍ଗତି ନାଶିନୀ ଜୟ।